ଦୋସ୍ତ, ଆଜିର୍ ଇ ଭିଡିଓରେ ଆପଣମାନକେ ଶିଖା ହେବା କି ଯେନ୍ଟା କି କ୍ରୋମ୍ ବ୍ରାଉଜର ଫାଲକେ ଆପଣମାନକେ ଯେନ୍ଟା କି ମେନ୍ ସେଟିଂ କରବାର୍ ପଡ଼୍ସି, ସେ ସେଟିଂ ଆପଣମାନକେ ଆଜି ଶିଖେଇଦେମି। ଯଦି ହେ ସେଟିଂ ନାଇଁ କଲେ ବେଲେ ଆପଣଙ୍କର ଚ୍ୟାନେଲ୍ ଜଲ୍ଦି ଗ୍ରୋ ନାଇଁ ହେ କି ବୁଷ୍ଟ ବି ନାଇଁ ହେଇପାରେ ଜଲ୍ଦି। ସେଥିର୍ ଲାଗି ଫ୍ରେଣ୍ଡସ୍, ଭିଡିଓକେ ଧ୍ୟାନ ସେ ଦେଖୁନ୍। ମୁଇଁ ସବୁ ଗୁଟେ ଗୁଟେ କରି ଆପଣମାନକେ ସେଟିଂ ଆପଣମାନକେ ବତଉଛେଁ, ଆରୁ ପୁରା ଠିକ୍ ହିସାବେ ଆପଣମାନେ ଦେଖୁଥାଉନ୍। ଯଦି ପହଲା ବାର ଆସିଛ ବେଲେ ଭିଡିଓକେ ଲାଇକ୍ ଟେ କର ଫ୍ରେଣ୍ଡସ୍, ଆର୍ ସବସ୍କ୍ରାଇବ୍ କର ଯଦି ଚ୍ୟାନେଲ୍କେ ନୂଆ ଆସିଛ ବେଲେ। ଚାଲ, let's go. ଦୋସ୍ତ, ପହଲା ଆପଣମାନଙ୍କର ପହଲା କ୍ରୋମ୍ ବ୍ରାଉଜର ଆପ୍ଲିକେସନ୍କେ ଓପନ୍ କରିନେବେ। କ୍ରୋମ୍ ବ୍ରାଉଜର ଆପ୍ଲିକେସନ୍ ଓପନ୍ କଲା ପରେ ଆପଣମାନଙ୍କର ଫିଙ୍ଗର ଲବାର୍ ଆପଣମାନେ studio.youtube.com search କରିନେବେ। ତଲେ ଦେଖାଯାଉଥିବା ଗୁଟେ ଦେଖ, ଯେନ୍ଟା କି ଲଗ୍ଇନ୍ ବୋଲିକରି ଗୁଟେ ଅଛେ ୟୁଟ୍ୟୁବ୍, ସେଟାକେ ଆପଣମାନେ ଓପନ୍ କରିନେବେ। ଓପନ୍ କଲା ବେଲେ ଏନ୍ତା ଇଣ୍ଟରଫେସ୍ ବାହାରଲା ପରେ ତା ପଛେ ଆପ୍ଲିକେସନ୍କେ ଯିବା। ଯଦି ଆପଣମାନଙ୍କର ଆପ୍ଲିକେସନ୍ ମୋର୍ ଖୁଲୁଛେ ବେଲେ, ଯେନ୍ଟା କି କ୍ରୋମ୍ ବ୍ରାଉଜର୍ ନାଇଁ ଖୁଲବାର୍ ବେଲେ ଆପଣମାନେ ଆପ୍ଲିକେସନ୍କେ, ଷ୍ଟୁଡିଓ ଆପ୍ଲିକେସନ୍କେ ଏଖା ଡିଲିଟ୍ କରିଦେବେ, ତା ପଛେ ଏଖା ଓପନ୍ କରମେ। ଦୋସ୍ତ, ଚାଲ, ଆଜିର ସେଟିଂରେ ତମକେ ମାନକେ ଜଣାଉଛେଁ। ଦେଖ ଦୋସ୍ତ, ମୋର୍ ଇଣ୍ଟରଫେସ୍ ଏନ୍ତା ଖୁଲିଯିବା ଆପଣମାନଙ୍କର। ଏନ୍ତା ଖୁଲିଗଲା ପରେ ଆପଣମାନେ ଦେଖୁଛେଁ, ଇ ପାଖେ ଗୁଟେ ସେଟିଂ ବୋଲିକରି ଚିହ୍ନା ଅଛି, ତଲେ ନେ ଦେଖୁଥିବ, ଚିହ୍ନା ତ ଦେଖେଇ ଦଉଛେଁ। ଆପଣମାନେ ସେଟିଂ ଅପସନ୍କେ ଆପଣମାନେ ବାହାରି ମାରବେ। ସେଟିଂକେ ମାରି ସାରଲା ପରେ ଆପଣମାନକେ ଦେଖ, ଜେନେରାଲ ଉପରେ ନେଇ ଯାଇଥିବା। ଆପଣମାନକେ କଣ୍ଟ୍ରି କେନ୍ଟା ହେ, କେନ୍ କଣ୍ଟ୍ରି ରୂପେଶ ରଖବାର୍ ଲାଗି ଚାହୁଁଛନ୍, ସେଇଟା ଏଖା ସିଲେକ୍ଟ କରିନେବେ। ମୁଇଁ ତ ଇଣ୍ଡିଆ ରଖବାର୍ ଲାଗି ଚାହୁଁଛେ ବେଲେ ଇଣ୍ଡିଆ କରିନେନି, ଆପଣମାନେ ଜାଣା ବି କରିପାରବେ। ଦେଖ ଦୋସ୍ତ, ତଲେ ନେ ଚ୍ୟାନେଲ୍ ବୋଲିକରି ଗୁଟେ ଅଛେ, ଚ୍ୟାନେଲ୍ ନେ ଆପଣମାନେ କ୍ଲିକ୍ କରିନେବେ। ଚ୍ୟାନେଲ୍ ନେ କ୍ଲିକ୍ କଲା ପରେ ଆପଣମାନେ ଦେଖୁଥିବେ, ତମେ କେନ୍ କଣ୍ଟ୍ରି ଅଫ୍ ରେସିଡେଣ୍ଟ ଲେଖା ଅଛି, ଆପଣମାନେ ଏଥିନେ କ୍ଲିକ୍ କରିନେବେ। କ୍ଲିକ୍ କରି ସାରଲା ପରେ ଆପଣ କେନ୍ କଣ୍ଟ୍ରି ହେ, ଆପଣ ତ ଇଣ୍ଡିଆ ହେ, ଇଣ୍ଡିଆକେ ଜରୁର କରମେ। ଇଣ୍ଡିଆ କଲା ପରେ ତଲେ ଦେଖ, ଦେଖାଯାଉଥିବା ଆପଣମାନଙ୍କର କିୱାର୍ଡ। କିୱାର୍ଡ ନେ ଯେନ୍ଟା ଆପଣମାନେ ଯେନ୍ ଚ୍ୟାନେଲ୍ର ନାଁ ଦିଆ ହେଇଛେ, ଚ୍ୟାନେଲ୍କେ ଆପଣମାନେ ଲଗେଇଦେମେ, କିୱାର୍ଡ ସେଟିଂ କରିଦେମେ। ସେଟିଂ କଲା ପରେ ଦୋସ୍ତ, ଆପଣମାନେ ଯେତେ ବି ଆପଣା କ୍ୟାଟେଗୋରୀର ଚ୍ୟାନେଲ୍ର ଯେନ୍ଟା ଅଛେ, ସେ ଚ୍ୟାନେଲ୍ର କିୱାର୍ଡ ମାନକେ ଆପଣମାନେ ଏଇଠି ଲଗେଇଦେମେ। ଦେଖ ଦୋସ୍ତ, ମୁଇଁ ଲଗେଇଛେ, ଆପଣମାନେ ଦେଖ। ଆର୍ ଯେନ୍ ଟପିକ୍ ନେ ଭିଡିଓ ବନାସ, ହେ ଟପିକ୍ର କିୱାର୍ଡ ମାନେ ହେଟା କରିଦେମେ। ତାପଛେ ଏଟା ସରଲା ପରେ ଆଡଭାନ୍ସ ସେଟିଂ, ଆଡଭାନ୍ସ ସେଟିଂ ନେ ଉପରର୍ ଥି ଏଟା କିଡ୍ ମାନକର୍ ବେଲେ ଛୋଟ ଛୁଆ ମାନକର୍ ଲାଗି ବନେଇଛନ୍ ବେଲେ yes, set this channel was more for kid ରଖମେ। ଆର୍ ଯଦି ବଡ଼ ଲୋକ୍ ଲାଗି ବନେଇଛନ୍ ବେଲେ ନୋ ସେଟ୍ ମଝି ଥି ରଖିଦେମେ। ଯଦି ସର୍ଟ ଭିଡିଓ ରଖିଛନ୍ ବେଲେ ତଲର୍ ଥି ରଖମେ। ଚାલો ଦୋସ୍ତ, ଏଥିନେ ଆର୍ କିଛି ସେଟିଂ କରବାର୍ ନି ନା ଏଥିନେ। ତାରପରେ ଫିଚର ଏନେବଲ୍, ଏଇଟା ଏଖା ମେନ୍ ସେଟିଂ ଦୋସ୍ତ। ଫିଚର ଏନେବଲ୍, ଏଇଟା ହେଲା ମେନ୍ ସେଟିଂ। ଆପଣମାନେ ଏଇ ତିନଟାକେ ଯେନ୍ତା କରି ବି ଓଭର କରବେ। ପହଲା ଥି ଦେଖ ଦୋସ୍ତ, ଆପଣମାନଙ୍କର କାଣା ମାଗିଛେ, ଚ୍ୟାନେଲ୍ କମ୍ୟୁନିଟି ଗାଇଡଲାଇନ୍ ଷ୍ଟାଇଲ୍। ପହଲା ଥି ତ ଆପଣମାନେ ଏଲିଜିବଲ୍ ପହଲା କରିଦେମେ। ତାପରେ ସେକେଣ୍ଡ ଟି ଆସ, ଇଣ୍ଟରମିଡିଏଟ୍ ଫିଚର। ଏଟାକେ ଆପଣ ଫୋନ୍ ନମ୍ବର ଭେରିଫାଇ କରବାର୍ ଲାଗି ବଲସି, ଆପଣ ଫୋନ୍ ନମ୍ବର ଦେଇକରି ପୁରା ଭେରିଫାଇ କରିଦେବେ। ଏଟା ସରଲା ପରେ ଆପଣମାନେ ଆଡଭାନ୍ସ ଫିଚର, ଆଡଭାନ୍ସ ଫିଚରକେ ଆପଣମାନେ ଯେନ୍ଟା ବି ଆଧାର card, PAN card, voter ID, ଆଧାର କାର୍ଡ ନେ ତ ନି ହୁଏ, ଆପଣମାନେ ଭୋଟର ID ନେ ଏଖା କରିନେମେ। ଏଟାକେ ମାରିଦେମେ, ସେଟା ଗୁଟେ ଅପସନ୍ ଗୁଟେ ଆସବା, ଯେନ୍ ପାଖେ ଅପସନ୍ ଆସଲା ପରେ ଆପଣମାନକେ ଏଟା ତ ପହଲା ଫୁଲ୍ ଡିଟେଲ୍ ଭିଡିଓ ନେଇକରି ଆସମି ଆପଣମାନକେ ଆଗକେ। ଏଟା ତ ଚ୍ୟାନେଲ୍ ଗ୍ରୋ ନାଇଁ ହେବାର୍ ତା, ସେଥିର୍ ଲାଗି ଏଟା। ତାପରେ ଇମେଲ୍ ଆସବା, ଇମେଲ୍ ଆସଲା ପଛେ ଆପଣମାନଙ୍କର ଭୋଟର ID ହଉ କି ପାନ୍ କାର୍ଡ ହଉ, ଆପଣମାନେ ଯେନ୍ଟା ଗୁଟେ ଦେଇକରି ବି ଭେରିଫିକେସନ୍ କରି ପାରମେ। ଏଟା ସରଲା ପରେ ଦୋସ୍ତ, ଫେର୍ ସେ ଯିମା। ଅପଲୋଡ଼ ଡିଫଲ୍ଟ। ଅପଲୋଡ଼ ଡିଫଲ୍ଟକେ ଯିମା ଫ୍ରେଣ୍ଡସ୍, ଇଟା ତ କିଛି କରବାର୍ ନାଇଁ ନ, ଇଟା ପ୍ରାଇଭେଟ୍ ନେ ଅନଲିଷ୍ଟ ନେ ରଖିଦେମେ ଏଇଟାକେ। ଅନଲିଷ୍ଟ ନେ ରଖଲା ପଛେ ଆଡଭାନ୍ସ ସେଟିଂ, ଆଡଭାନ୍ସ ସେଟିଂକେ ଯିମେ। ପହଲା ଯେନ୍ଟା ଲାଇସେନ୍ସ ବୋଲିକରି ଅଛେ, ଯେନ୍ଟା କି ଷ୍ଟାଣ୍ଡାର୍ଡ ୟୁଟ୍ୟୁବ୍ ଲାଇସେନ୍ସକେ ଆପଣମାନେ ସିଲେକ୍ସନ୍ କରମେ। ଆର୍ ସେକେଣ୍ଡ ନେ କ୍ୟାଟେଗୋରୀ, ଆପଣମାନେ କେନ୍ କ୍ୟାଟେଗୋରୀର ଭିଡ଼ିଓ ବନଉଛନ୍, ସେ ହିସାବେ କ୍ୟାଟେଗୋରୀ ରଖିପାରମେ। କାର୍ ଆଣ୍ଡ ଭିଲେଜ୍ ଅଛେ, କମେଡି ଅଛେ, ଏଜୁକେସନ୍ ଅଛେ, ଏଣ୍ଟରଟେନମେଣ୍ଟ, ଫିଲ୍ମ ଆଣ୍ଡ ଆନିମେସନ୍ ଅଛେ, ଗେମିଂ ଅଛେ। ଆପଣମାନଙ୍କର ଯେନ୍ ହିସାବେ ଚ୍ୟାନେଲ୍ ଅଛେ, ହେ କ୍ୟାଟେଗୋରୀ କରିପାରବେ। ନ୍ୟୁଜ୍ ଅଛେ ବୋଇଲେ ନ୍ୟୁଜ୍ କରିପାରବେ, ଗେମିଂ ଅଛେ ବୋଇଲେ ଗେମିଂ କରିପାରବେ, ଯେନ୍ଟା ଏଣ୍ଟରଟେନମେଣ୍ଟ ଅଛେ ବୋଇଲେ ଏଣ୍ଟରଟେନମେଣ୍ଟ କରିପାରବେ, ମ୍ୟୁଜିକ୍ କ୍ୟାଟେଗୋରୀ ବୋଇଲେ ମ୍ୟୁଜିକ୍ କ୍ୟାଟେଗୋରୀ ଆପଣମାନେ ରଖିପାରବେ। ଏଟା ତ ଚାଲ ଦୋସ୍ତ, ତମକେ ବୁଝେଇଦେନି। ଯଦି ଆପଣମାନଙ୍କର ଭିଡ଼ିଓ ଲାଙ୍ଗୁଏଜ୍ କେନ୍ଟା ଅଛେ, ଆପଣମାନେ ସେଟା ଏକା ସିଲେକ୍ସନ୍ କରବେ। ମେନ୍ ହେଲା ଦେଖ, ମୁଇଁ ଓଡ଼ିଆ ରଖିଛେଁ, ପଞ୍ଜାବୀ ହେଇଗଲା। ଦେଖ ଦୋସ୍ତ, ମୁଇଁ ଓଡ଼ିଆ ଭିଡ଼ିଓ ବନେଇଛେଁ, ଓଡ଼ିଆ ଲାଙ୍ଗୁଏଜ୍ ଭିଡ଼ିଓ ଯେନ୍ଟା ଓଡ଼ିଆ ଲାଙ୍ଗୁଏଜ୍ ଥିବା ସେ ହିସାବେ ସିଲେକ୍ସନ୍ କରବେ। ଆପଣମାନେ ଟାଇଟେଲ୍ କେନ୍ଟା ରଖୁଛନ୍, ଓଡ଼ିଆ ରଖୁଛନ୍ କି ହିନ୍ଦୀ କି ଇଂଲିଶ ରଖୁଛନ୍, ସେଟା ଇଂଲିଶ କରବେ, ଇଂଲିଶ ଲେଖୁଛନ୍ ବୋଇଲେ। ଦୋସ୍ତ, ଏଇଥିନେ ତ କମେଣ୍ଟକେ ଯେନ୍ଟା ଅନ୍ ରଖବାର୍ ଲାଗି କହୁଛେ ବୋଇଲେ ଅନ୍ କରନ୍, ଅଫ୍ ରଖବାର୍ ଲାଗି କହୁଛନ୍ ବୋଇଲେ ଅଫ୍ ରଖନ୍ ପାରବେ। ଏଟା ତ ସରଲା ସେଟିଂ। ଏଟା ସରଲା ପରେ ଦୋସ୍ତ, ଆପଣମାନେ ଆର୍ କିଛି କରବାର୍ ନିନ। ଆପଣମାନେ ଦେଖୁଛେଁ, ଏଟାରେ କିଛି ନିନ। ଆପଣମାନେ ଇଟା ନେଇ କଲେ ବି ଚଲିଯିବା। ଆପଣ ମେନ୍ ସେଟିଂ ଆପଣମାନକେ ଜଣେଇଦେନି। ଆପଣମାନକେ ଏଇଟା କରି ସାରିଲା ପରେ ଦୋସ୍ତ, ଆପଣମାନେ ସେଭ୍ କରି କରି ଆପଣମାନେ ଭିଡ଼ିଓ ସବୁ ଛାଡ଼ି ପାରମେ, ପୋଷ୍ଟ କରି ପାରମେ। ଆର୍ ତେବେ ଯାଇକରି ଆପଣମାନଙ୍କ ୟୁଟ୍ୟୁବ୍ ଚ୍ୟାନେଲ୍ ଦନାଦନ ଚାଲବା, ପୁରା ଫୁଲ୍ ହାଇ ଫାଇରେ ଇମ୍ପ୍ରେସନ୍ ଯିବାରୁ। କ୍ଲିକ୍ ଥ୍ରୁ ରେଟ୍ କା ମତଲବ ହେଲା, ମୁଇଁ ଭିଡ଼ିଓ ଗୁଟେ ଥମ୍ବନେଲ୍ କେନ୍ତା କରି ବନା ଯାଏସି, ସେ ହିସାବେ ଭିଡ଼ିଓ ଗୁଟେ ନେଇକରି ଆଗକେ ଆସୁଛେଁ। ଆପଣମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, କେନ୍ତା କରି ଥମ୍ବନେଲ୍ ବନା ହେସି, ସେ ହିସାବେ ଆପଣମାନଙ୍କର ଏନ୍ତା ଆଗ୍ ଫାର୍ ପୋଷ୍ଟର ଲାଗିଥିସି, ସେ ହିସାବେ ଆଗ୍ ଫାର୍ ଯେନ୍ଟା ପୋଷ୍ଟର ଲାଗିଥିସି, ଏଇଟା ଇ ପୋଷ୍ଟର ଯେନ୍ଟା ଲାଗିଥିସି, ଏନ୍ତା ଲଗେଇ ପାରମେ। ତମକେ ମାନକେ ଏନ୍ତା ପୋଷ୍ଟର ବନାବାରଟା ବି, ଏଟାକେ ଥମ୍ବନେଲ୍ କୁହାଯାଏସି। ଇ ପୋଷ୍ଟର ବନାବାରଟା ବି ମୁଇଁ ଗୁଟେ ଫୁଲ୍ ଡିଟେଲ୍ସ ନେଇକରି ଆସ୍ମି ଥମ୍ବନେଲ୍ ବନାବାର ବି। ଆପଣମାନକେ ଯେକୌଣସି ପ୍ରୋବ୍ଲେମ୍ ହଉଛେ ଚ୍ୟାନେଲ୍ ସେଟିଂ କରବାର୍ ଥି, ତାହେଲେ ମୁଇଁ ଇ ଆଡ୍ରେସ୍ ଦଉଛେ ଆପଣମାନକୁ। ଏଇଟା ହେଲେ ମୋର୍ ନିଜର ଆଡ୍ରେସ୍, ଆପଣମାନେ ଆସିକରି ନିଜେ ବି ମୁଇଁ କରିଦେମି। ତମେ ପହଲା ଆସ। ଦୋସ୍ତ, ଆଜିର ଇ ଭିଡ଼ିଓରେ ତ ଆପଣମାନକେ ଅଲ୍ ସେଟିଂ ଶିଖେଇଦେନି। ଆପଣମାନେ କେନ୍ଟା କାଣା ରଖମା, କେନ୍ କ୍ୟାଟେଗୋରୀ ରଖମା, କେନ୍ ଚ୍ୟାନେଲ୍ର କିୱାର୍ଡ଼ କାଣା ଦେମା, ଆପଣମାନକେ ତ ଆପଣମାନଙ୍କର ହିସାବେ ଦେଇପାରମେ, କ୍ୟାଟେଗୋରୀ ହିସାବେ। ସେ ହିସାବେ ଆପଣମାନେ ୟୁଟ୍ୟୁବ୍ ଚ୍ୟାନେଲ୍କେ ବି ଆପଣମାନେ ବୁଷ୍ଟ କରିହେବା। ଚାଲ ଫ୍ରେଣ୍ଡସ୍, ଆଜିର ଇ ଭିଡ଼ିଓରେ ଏତ୍କି ଥିଲା। ପହଲା କରି ଆସିଛ ବୋଇଲେ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ। ଭିଡ଼ିଓ ଭଲ ଲାଗଲା ବୋଇଲେ ଆପଣମାନେ ଲାଇକ୍ ଟିକେ କରିଦଉନ୍। ଆଜିର ଇ ଭିଡ଼ିଓରେ ଏତ୍କି ହେଲା, ଫେର୍ ଘାଏ ଦେଖାମା ନେକ୍ସଟ ଭିଡ଼ିଓରେ। ଆଜି ଲାଗି ଏତ୍କି ଥିଲା। ବନ୍ଦେ ମାତରମ୍।